ହାଏ ସାଙ୍ଗମାନେ, ଜୟ ମା ସମଲେଇ। ଆଶା କରୁଛେ ଆପଣମାନେ ବହୁତ ଭଲରେ ଥିବେ, ମୁଇଁ ବି ବହୁତ ଭଲରେ ଅଛେ। ଆଉ ଆପଣମାନେ କେନ୍ତା ଅଛନ୍, କମେଣ୍ଟ କରିକିନା ଜଣାବେ। ଆଉ ଭିଡିଓକେ ଲାଷ୍ଟ ଯାଏ ଦେଖବେ। ଆଉ ଭିଡିଓକେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ, ଯଦି ଆପଣମାନକେ ମୋର୍ ଭିଡିଓଟା ଭଲ୍ ଲାଗ୍ବା ହେଲେ। ତ ମୁଇଁ ଇଟା ବାହାରି ଯାଇଥିନି, ବ୍ୟାଙ୍କ ଯିବାର୍ ଲାଗି ଇଟା ବାହାରିଥିଲି ମୁଇଁ। ମୋ ବସ୍ରେ ଗଲି, ହେନେ ଉତରିଲି। ଉତରିଲି ଉଦିତ ନଗର, ଆମର୍ ରାଉରକେଲାର ଉଦିତ ନଗର, ଆମ୍ବେଦକର ନଗର ଛକରେ। ହେଲେ ଦେଖଲି ଯେ ଗୁଟେ ମାନେ ରାଲି ହିସାବରେ ଯାଉଥିଲେ, ହେଲେ କାଣା ଏଇଟା ବୋଲିକିନା ମୁଇଁ ଉତରି ଗଲି ଆଉ ଦେଖଲି। ଦେଖୁନ୍, ସମସ୍ତେ ଏଇଟା ଯାଉଛନ୍। ଏଇଟା ହଉଛି ଆଦିବାସୀ ମାନକର୍, ତାଙ୍କର୍ କଲଚର୍ ଲାଗି, ତାଙ୍କର୍ ଭାଷାର୍ ଲାଗି ଗୁଟେ ରାଲିଟେ ଚାଲିଥିଲା। ତ ସେଥିର୍ ଲାଗି ମୁଇଁ ଭିଡିଓଟା ସୁଟ୍ କରୁଥିଲି ଆଉ ଆପଣମାନକେ ଦେଖାବାର୍ ଲାଗି। ଆଉ ଏଇଟା ବି ସତ୍ କଥା ଯେ ଆଦିବାସୀ ମାନକର୍ ଲାଗି ମାନେ ଏସବୁ ହେବାର୍ କଥା। ଆଉ ସେମାନକର୍ ଭାଷା, ତାଙ୍କର୍ ସାଂସ୍କୃତିକ୍, ତାଙ୍କର୍ ଇଏକେ ସରକାର୍ ବି ମାନ୍ୟତା ଦେବାର୍ କଥା। ଆଉ ସେଟା ବି ମୁଇଁ ସରକାର୍କେ ଅନୁରୋଧ କରୁଛେଁ ସେମାନକର୍ ଲାଗି। ଆଉ ହେଥିର୍ ଲାଗି ଏଟା ସୁଟ୍ କଲି। ଆଉ ଦେଖୁନ୍, ଛୋଟ ଛୋଟ ଛୁଆକେ ବି ଧରିକିନା ବି ଚାଲୁଛନ୍, ତାଙ୍କର୍ ଲାଗି ବହୁତ ଲଢ଼େଇ କରୁଛନ୍। ଆଉ ଯାଉ ଯାଉ ଗୋଟେ ରାସ୍ତାରେ ମୁଇଁ ଏଇଟା ଦେଖଲି କି ଜେପି କେୟାର ହସ୍ପିଟାଲ, ସେ ରାସ୍ତା ଦେଇକିନା ଏକା ମୁଇଁ ବ୍ୟାଙ୍କ ଯିବି। ଆଉ ଏଇ ଜାଗାଟା ମତେ ବହୁତ ଭଲ୍ ଲାଗ୍ସି, ଏଇ ଜାଗାରେ ସବୁ କିଛି ମିଲ୍ସି ଖାଇବାର୍ ଲାଗି ବି। ଆଉ ଆପଣମାନେ ବି ଆସୁନ୍ ରାଉରକେଲାକେ। ଆଉ ଆସିଗନି ମୁଇଁ, ଏବେ ପହଞ୍ଚିଗନି ବ୍ୟାଙ୍କକେ। ବ୍ୟାଙ୍କକେ ପହଞ୍ଚିବାର ଆଗରୁ ମୁଇଁ ପଇସା ଆସିଛି କି ନାଇଁ ବୋଲିକରି ଗୁଟେ ମାନେ ଏଟିଏମ୍କେ ଗଲି, ମାନେ ପ୍ରିଣ୍ଟ କରବାର୍ ଲାଗି। ତ ସେନେ ମତେ ଲାଇନ୍ ଲାଗ୍ବାକେ ଟିକେ ପଡ଼ଲା, ଦୁଇ ଜଣ ଥିଲେ ଲାଇନ୍ରେ। ତ ମୁଇଁ ବି ଲାଇନ୍ରେ ଠିଆ ହେଲି ଟିକେ ଦେରି, ଆଉ ଅପେକ୍ଷା କରୁଥିଲି। ତ ସେ ଭାଇ ବି ଜଲ୍ଦି ବାହାରିବାର୍ ଲାଗି ମୁଇଁ ବି ଅପେକ୍ଷା କରୁଛେଁ। ସେ ଭାଇଟା ବାହାରି ଗଲେ, ଏବେ ମୁଇଁ ଏଣ୍ଟ୍ରି କରବି ଆଉ ଆପଣମାନକେ ଦେଖାବି। ଦେଖିବେ, ସେ ଭାଇ ଆସିଗଲେ, ହେଲେ ମୁଇଁ ଏବେ ଏଣ୍ଟ୍ରି କରବି ଭିତରକେ, ଏଟିଏମ୍ ଭିତରକେ ଏଣ୍ଟ୍ରି କରବି। ଆଉ ଏଣ୍ଟ୍ରି କରବି, ପଇସା କେତେ ଆସିଛେ କାଣା ନାଇଁ ଜାନଲେ ବି ତ ପଇସା ଉଠେଇ ନାଇଁ ହୁଏ। ଆଉ ଏଇଟା ଆମେ ଚେକ୍ରୁ ଉଠାସୁଁ, ହେଥିର୍ ଲାଗି ଏଣ୍ଟ୍ରି କରବାକେ ଜରୁରୀ ହେସି। ଦେଖୁନ୍, କେନ୍ତା କରି ମୁଇଁ ଏଣ୍ଟ୍ରି କରୁଛେଁ ଯେ। ଫାର୍ଷ୍ଟ ପାସବୁକ୍କେ ଇଏ କରିଦେଲି, ତାପରେ ପ୍ରୋସିଡ଼୍କେ ମାରଲି, ତାପରେ ପ୍ରିଣ୍ଟ ଆଉଟ୍କେ ମାରଲି, ଆଉ ତାପରେ ପ୍ରିଣ୍ଟ ଆଉଟ୍ ଏଟା ମାନେ ପ୍ରୋସେସ୍ରେ ଅଛେ, ଏବେ ହେଇଯିବା। ଦେଖୁନ୍, ବାହାରି ଆସଲା, ମୋର୍ ପ୍ରିଣ୍ଟ କରବାଟା ସକ୍ସେସଫୁଲ୍ ହେଇକିନା ବାହାରିଲା। ଆଉ ସେଟା ମାନେ ଅଛେ ପଇସା ଡିପୋଜିଟ୍ କରବାର୍ ଲାଗି ଏଟିଏମ୍ରେ। ଆଉ ଏବେ ମୁଇଁ ବ୍ୟାଙ୍କକେ ଏଣ୍ଟ୍ରି କରବି ପଇସା ୱିଡ୍ର କରବାର୍ ଲାଗି। ଦେଖୁନ୍, କେତେ ସୁନ୍ଦର ବ୍ୟାଙ୍କ, କେତେ ସୁନ୍ଦର ହେଇଛେ। ଆଉ ଦେଖୁନ୍, ଏବେ ମୁଇଁ ଚେକ୍ରେ ଏଇଟା ମୁଇଁ ଫିଲ୍ଅପ୍ କରୁଛେଁ ପଇସା ଉଠାବାର୍ ଲାଗି। ଫାଇନାଲି ମୁଇଁ ପଇସା ଉଠେଇ ସାରଲି। ଆଉ ଜୟ ମା ସମଲେଇ, ବାଏ ବାଏ। ସମସ୍ତଙ୍କେ ମୋର୍ ନମସ୍କାର। ଆଉ ଲାଇକ୍, କମେଣ୍ଟ, ସେୟାର କରବାର୍ ଲାଗି ନାଇଁ ଭୁଲବେ। Bye bye.